ସିଙ୍ଗଡ଼ା ବରା। ସବୁ ଭଲ୍ ଲାଗ୍ସି। ଆଜି ଚାଉଲ୍ ବରାଟା ନାଇଁ, ଚାଉଲ୍ ବରାଟା। ଚାଉଲ୍ ବରା। ଚାଉଲ୍ ବରା ଡେରି ହେଇଗଲା। ମୁଇଁ ଯେନ୍ ଦେଶୀ ଚନା ଝୋଲ୍ କହେସି, ଆକ୍ଚୁଆଲିରେ ହେଟା ଏ। ଯେନ୍ସି ବି ଆମେ ଗାଁ ସାଇଡ଼୍ରେ ଯାଉଛୁ ନା, ସେ ଏରିଆରେ ଚନାର ଗୁଟେ କ୍ୱାଲିଟି ଅଲଗା ଥିସି। ସେନ ସିଙ୍ଗଡ଼ା ବରା ଆଉ ଚନା ଖାଇବାର ଗୁଟେ ଅଲଗା ମଜା ଅଛି। ହେଥିର୍ଲାଗି ଇଆଡ଼ୁ ବଲାଙ୍ଗୀର ପଟୁ ଆଇଲେ ଇଟା ପାଟନାଗଡ଼ ଆଡ଼େ, ଇନ ମଝିରେ ପଡ଼୍ସି ଘେଁସ୍, ଭଇଁସା, ଭଇଁସା। ଏଟା ହଉଛି ହୋଟେଲ ରିମଝିମ୍। ଆସୁନ୍, ଇଟା ଏକ୍ସପ୍ଲୋର କର୍ମା। ଦାଦୁ, ନମସ୍କାର। ନମସ୍କାର। ଆଜ୍ଞା, ଇଟା କାଁ ଝୁମଝୁମି ହୋଟେଲ ବୋଲିକରି କହୁଛନ୍ ନା? ହଁ। ଝୁମଝୁମି ହୋଟେଲ। ଇଟା ପାଟନାଗଡ଼ରୁ କେତେ କିଲୋମିଟର ଅଛି? ପାଟନାଗଡ଼ରୁ 9 କିଲୋମିଟର। 9 କିଲୋମିଟର। ବଲାଙ୍ଗୀରରୁ ପାଟନାଗଡ଼ ଗଲା ରୋଡ଼ରେ 9 କିଲୋମିଟର। ଇନର୍ କାଣା ସବୁଥିରୁ ବେଶୀ ଆପଣଙ୍କର ବିକ୍ରି ହେସି? ଆମର ତ ସବୁ ବିକ୍ରି ହଉଛେ, ସିଙ୍ଗଡ଼ା, ବିରିବରା, ମେନ୍ଟା ହଉଛେ ମାଲପୁଆ। ମାଲପୁଆ। ମିଠା ଆଇଟମ୍ ବେଶୀ ବିକ୍ରି ହେସି। ଆଉ କେତେ ଟଙ୍କା କାଣା ରହୁଛେ? ସବୁ ପିସ୍ 5 ଟଙ୍କା ଲେଖା? ନାଇଁ, ସିଙ୍ଗଡ଼ା ବିରିବରା ତ ତିନିଟା 20 ବିକ୍ରି। ସିଙ୍ଗଡ଼ା ଆଉ ବିରିବରାଟା ତିନିଟାକେ 20। ଆଉ ବାକି ଆମର ଗୁଲଗୁଲା ଯେନ୍ଟା ରହୁଛେ? ହେଟା ଗୁଲଗୁଲା ଚାରିଟାକେ 10 ଟଙ୍କା। ତାହେଲେ ଇ ଏରିଆରେ ଆପଣଙ୍କର ବୋଧେ ମୁଇଁ ବି ଶୁନିଥିଲି ନା, ମୁଇଁ ଆସଲି ଆଜି। ମାନେ କେତେରୁ କେତେ ଦୁକାନଟା ଖୋଲା ରହୁଛେ? ଆମରଟା ଦୁକାନଟା ସକାଳ 6:30କେ ସାମାନ ବାହାରି ଆସି। 6:30ରୁ ସାମାନ ବାହାରି ଯାଉଛି। ବୋଇଲେ ଏଇଟା ଆପଣଙ୍କର ସବୁ ଫ୍ୟାମିଲି ମେମ୍ବର ଅଛନ୍ କି? ହଁ, ଏଇଟା ସବୁ ଭାଇମାନେ। ସବୁ ଭାଇମାନେ ଅଛନ୍। ସବୁ ମାନେ ଫ୍ୟାମିଲି ବିଜନେସ୍ ହେ। ଆଉ କେନ୍ ଦିନ ଛୁଟି ରହେସି? ଛୁଟି ନାଇଁ ନ। ଆମେ ଯେନ୍ ଦିନ ଧର କାମ ପଡ଼ଲେ ଛୁଟି କରୁଛୁ ଖାଲି। ଏଇଟା ଆଜି ବିଶ୍ୱକର୍ମା ପୂଜା ଲାଗି ବୁନି ଛାନୁଛନ୍ କି ଡେଲି ଛନା ହଉଛେ? ଡେଲି ନି ଛାନୁ, ବିଶ୍ୱକର୍ମା ପୂଜା ଲାଗି ଛନା ହଉଛେ। ଆଉ ଲବଣଲତାରେ ପୁର ଭରା। ଲବଣଲତାରେ ପୁର ଭରା। ଆଉ ଆପଣଙ୍କର ସନ୍ଧ୍ୟା ଟାଇମ୍ରେ ବି ହେଇ ରହୁଛି ନା କିଛି ଅଲଗା ରହୁଛି? ସନ୍ଧ୍ୟା ଟାଇମ୍ରେ ଖାରା ନି ବନଉ, ଖାଲି ମିଠା ଥିସି। ଖାଲି ମିଠା ଥିସି। ଆଉ ସକାଳ ଟାଇମ୍ଟା ଖାରା। ତାହେଲେ ଆପଣଙ୍କର ସିଙ୍ଗଡ଼ା ବରା ବୋଧେ ଖାରାରେ ବେଶୀ ଡିମାଣ୍ଡିଂ ଆଇଟମ୍। ସିଙ୍ଗଡ଼ା, ପୁରୀ ବରା, ଚାଉଲ ବରା, ଗହମ ବରା, ପକୁଡ଼ି ସବୁ ଅଛି। ଏଇଟା କାଣା କରୁଛ ମଉସା? ଇଟା ଗଜା ବନାମା। ଗଜା ବନାବା, ମିଠା ଆଇଟମ୍ ବନାବା। ମିଠା, ମିଠା। ଆଉ ସବୁ କାଠର ଚୁଲିରେ ସବୁ ହଉଛେ ନାଇଁ? ଆପଣ ଗ୍ୟାସ୍ ଫ୍ୟାସ୍ ତ ୟୁଜ୍ ନାଇଁ କର? ଚନା ତ ସଙ୍ଗେ। ହଁ, ଚନା। ଟେଷ୍ଟ ଏକ ନମ୍ବର ଅଛେ ପୁରା। ସବୁ ବଢ଼ିଆ ଲାଗୁଛେ। କାଣା, ସିଙ୍ଗଡ଼ା ଆଉ ବରା ନେଇଥିଲ? ସିଙ୍ଗଡ଼ା ବରା, ତା ସାଙ୍ଗେ ଚନା ବି ଦିଆହେଇଛେ। ଚନା ଭଲ୍ ଅଛେ? ଚନା ଏକ ନମ୍ବର ଅଛେ। ଟେଷ୍ଟ ବି ଭଲ୍ ଅଛେ। ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା। ଆଜ୍ଞା, ଆପଣ କାଣା କାଣା ନେଇଛନ୍ ଆଜ୍ଞା? ମୁଇଁ ବିରି ବରା ଯୋଡ଼େ ଆଉ ସିଙ୍ଗଡ଼ାଟେ ନେଇଥିଲି। ସିଙ୍ଗଡ଼ାଟେ ନେଇଥିଲେ। ଏଇଟା ଆପଣ ଆଗରୁ ନୁ ଆସିକରି ଖାଉଛନ୍? ହଁ, ମୁଇଁ ସଦାବେଳେ ପାଟନାଗଡ଼ ଯାଏସି। ହଁ। ଯେବେ ବି ଯାଏସି, ମୁଇଁ ଏନୁ ଟିଫିନ୍ କରସି ଆଉ ଯାଏସି। ଆପଣଙ୍କୁ କାଣା ସବୁଥିରୁ ଭଲ୍ ଲାଗ୍ସି? ସିଙ୍ଗଡ଼ା ବରା? ସବୁ ଭଲ୍ ଲାଗ୍ସି। ଆଜି ଚାଉଲ୍ ବରାଟା ନାଇଁ, ଚାଉଲ୍ ବରାଟା। ଚାଉଲ୍ ବରା। ଚାଉଲ୍ ବରା ଡେରି ହେଇଗଲା ବୋଧେ। ହଏ, ସରି ଯାଇଛେ। ହଏ। ଠିକ୍ ଅଛେ ଆଜ୍ଞା, ଧନ୍ୟବାଦ। ଆଜ୍ଞା। ମୁଇଁ ବି ଆନି ସାରିଲିନ ଏଟା ଗୁଲଗୁଲା, ସିଙ୍ଗଡ଼ା ଆଉ ବରା। ତାର୍ ସେ ଚନା ଆଉ ତେତେଲ୍ ଖଟା ଦେଇଛନ୍। ଇଆଡ଼େ ତ ମୁଇଁ ଫାର୍ଷ୍ଟ ଟାଇମ୍ ଟ୍ରାଏ କରୁଛେଁ, ଶୁନିଥିଲି ତାଙ୍କର୍ ନାଁ ବହୁତ, ଫାର୍ଷ୍ଟ ଟାଇମ୍ ଇଟା ଟ୍ରାଏ କରୁଛେଁ। ମୁଇଁ ଯେନ୍ ଦେଶୀ ଚନା ଝୋଲ୍ କହେସି, ଆକ୍ଚୁଆଲିରେ ହେଟା ଏ। ଯେନ୍ସି ବି ଆମେ ଗାଁ ସାଇଡ଼୍ରେ ଯାଉଛୁ ନା, ସେ ଏରିଆରେ ଚନାର ଗୁଟେ କ୍ୱାଲିଟି ଅଲଗା ଥିସି। ସେନ ସିଙ୍ଗଡ଼ା, ବରା ଆଉ ଚନା ଖାଇବାର୍ ଗୁଟେ ଅଲଗା ମଜା ଅଛି। ହେଥିର୍ଲାଗି ମୁଇଁ ଏନ୍ତା ଜାଗାମାନକୁ ଖୁଜି ଖୁଜି ଆଏସି ଆଉ ଖାଇବାର୍ ଲାଗି ଚେଷ୍ଟା କରସି। ବରା ବି ମସ୍ତ ଅଛେ। ସିଙ୍ଗଡ଼ା ବହୁତ ଗରମ ଅଛେ। ସିଙ୍ଗଡ଼ା ଦେଖୁନ୍। ଆଲୁର ପୁର। ମସ୍ତ ଅଛେ। ସବୁଥିରୁ ବଢ଼ିଆ ଆକ୍ଚୁଆଲିରେ ତାଙ୍କର୍ ଚନା ଆଉ ଇଟା ଲାଗୁଛେ। ହେଥିର୍ଲାଗି ସେ ସିଙ୍ଗଡ଼ା ଆଉ ବରାର ଟେଷ୍ଟକେ ସେ ବଢ଼େଇ ଦଉଛେ। ଇଟା ଆମର୍ ହୋଟେଲ୍ ଝିମଝିମ୍। ଆମର୍ ବଲାଙ୍ଗୀରରୁ ପାଟନାଗଡ଼ ଗଲାବେଲେ ରାସ୍ତାରେ ପଡ଼୍ସି, ପାଟନାଗଡ଼ରୁ ଜଷ୍ଟ 9 କିଲୋମିଟର ଆଗରୁ। ଏ ଗାଁ ନାଁ ହଉଛେ ଭଇଁସା। ଭଇଁସା ନା? ଭଇଁସା ଗାଁ ନାଁ। ଆସୁନ୍, କେବେ ଟ୍ରାଏ କରୁନ୍ ଆଉ ବତାବେ ଟେଷ୍ଟ କେନ୍ତା ଅଛେ। ହଉ, ବାଏ ବାଏ, ଫେର୍ ନୂଆ ଭିଡ଼ିଓରେ ଭେଟ୍ ପଡ଼ମା। ହେତେ ବେଲେ ତକ୍ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ଆଉ ଅଲଗା କେନ୍ସି ଜାଗା, ଭଲ୍ ଜାଗା ଥିଲେ ମତେ କମେଣ୍ଟ ମାଧ୍ୟମରେ ଜଣାବେ, ମୁଇଁ ସେ ଜାଗାକେ ଯାଇକରି ଏକ୍ସପ୍ଲୋର କରମି। Bye bye.